ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆମେ ଇଟା ଆଇଛୁ ଗୁଟେ ପିନ୍ଧେନ୍ ଘର୍, ମୋର୍ ଭାଞ୍ଜି ଘର୍। ମୋର୍ ଭାଞ୍ଜିକେ ଆଜ୍ ପିନ୍ଧେନ୍ କରି ଆସ୍ବେ, ମୋର୍ ଡେଢ଼ ଶାଶ୍ ଘରେ ଆଇଛୁ। ଆରୁ ଭିଡିଓରେ ଫୁଲ୍ ୱାଚ୍ କରବେ, କେନ୍ତା କାଣା କରି ପିନ୍ଧେନ୍, ସେଟା ଦେଖାବି। ଆରୁ କାଣା କାଣା ସଜାବଟ୍ କରିଛନ୍, ଚାଲ ଟିକେ ଦେଖାବି। ଆମର୍ କାମରି ଆସ୍ଲା ଇଟା। ଆଇ ଯିବୁ କେତେ? ଆ, ହବୁ କେତେ ଦିଅ। ମୋ ଲାଡଲି ଇଟା, ମାଉରି। ପିହୁ ନନି। କେତେ ଟଙ୍କା ଆନବ? 6 କେଜି? 6 କେଜି? 7 କେଜି ବଡ଼ କେଜି। କେତେ? ମୋର୍ ଭାଞ୍ଜି ଅଟା ଚିଟକଉଛନ୍, ରୁଟି ବନାବେ ନା ଗୋ। ଓଏ, ଇଦି ଗୋ। ଉପରେ ଦେଖୁଛନ୍ ତୋର୍ ବାପାକେ ଦେଖ। ଭିଡିଓ ଟିକେ କରୁଛେ। ହାଇ। ଗେଲୁ। ଆମ ନନୀର ବାପା ଏଇଟା। ହେ। ଇଦି କେନ୍ତା ଯିବୁ? ଚଲ୍, ସିଆଡ଼େ ଯିମା, ସିଆଡ଼େ ଯିମା, ଚଲ୍, ଚଲ୍, ଚଲ୍। ତ ଇନେ କାଣା କାଣା ଆନି କହେବାର୍ ଲାଗି କଥା ଲାଗୁଥିଲେ, କାଣା କାଣା ସାମାନ ଆନି କହୁଥିଲେ। ଆଉ ଘରେ କାଣା ଗୁଟେ ହଉଥିବା ହେଲେ ଦେଖବ, କେତେ ଖନେ ବି ମାନେ, ସେ ବଜାର କରବାର୍ ବିଷୟରେ ନି, ୟା ଫିର୍ ସେ ଘରର୍ କାମ୍ ବିଷୟରେ ନି, ସେ କୁନୁଆ ଆସି ପଛେ ଯିବେ, ଲେକିନ୍ କେତେ ଖନେ ସେ ବୁତା କାମ୍ ଗୁରା ସରେନି। ଇଟା କରବାର୍ ଅଛେ, ସେଟା କରବାର୍ ଅଛେ, ସେ ସବୁ ଧ୍ୟାନ ନ ଥିସି। ତ ଇନେ ଚାନ୍ଦୁଆ ସବୁ ଟାନିଦେଲେନ, କାଏଁଯେ କି ଇନେ ପିନ୍ଧେନ୍ ବସାବେ। ତ ଚାନ୍ଦୁଆ ହେନେ ଟାନି ଦେଇଛନ୍। ଆଉ ଇଟା ଡେଗ୍ ଆନିଛନ୍ ଭୁଜି ରାନ୍ଧବାର୍ ଲାଗି ଟେଣ୍ଟ ବାଲାନୁ। ଆଉ ଇଟା ବାହାଦି ଟିକେ ଗଲି, ହେଟା ଭିଡିଓ ଟିକେ କରିଦେଲି। ଇଟା ତାଙ୍କର୍ ଘର୍ ଦି ଆସ୍ବା ରୋଡ ଆଡୁ ବାଟେ, ଯେନ୍ଟାକି ମେନ୍ ରୋଡ ଅଛେ, ସେ ମେନ୍ ରୋଡ ଆଡୁ ଇଦି ଆଏସନ୍। ଇଟା ତାକର୍ ସାମ୍ନାଟେ। ତ ଦେଖିଲେ ଜନା ନି ଯିବାର୍ ଇନୁ କି ମାନେ ଇଦି ରାସ୍ତା ଅଛେ ଲେଖା, ଯେହେତୁ ବାର୍ ଲେଖା ଦିଶୁଛେ। ତ ମୁଇଁ ପହେଲା ପହେଲା ଗଲି ବେଲେ, ଇଟା ଜନା ବି ନି ଯିବାର୍ ନା, ସିଆଡୁ ପୁରା ରୋଡ, ମେନ୍ ରୋଡ ନୁ ବି ନା ଝୁଇନ୍ ଲେଖା ଦିଶୁଛେ। ବେଲେ ପହେଲା ପହେଲା ଯେତେ ଖନେ ମୁଇଁ ଗଲି ବେଲେ ଇବା ଇଦି ରାସ୍ତା ଅଛେ କେଁ ବୋଲୁଛେଁ। ଆଉ ଭିତରେ ଭିତରେ ଘର୍ ଅଛେ ନା, ଜନା ବି ନି ଯିବାର୍। ତ ଇଟା ଦେଖୁନ୍ ତାଙ୍କର୍ ଘର୍, ଭାଞ୍ଜି ଘର। ଇଟା କୁନୁଆ ଘର ଯେନ୍ ଆସିଛନ୍ ଯେ ସେମାନଙ୍କର୍ ଗାଡ଼ି ଗୁରା, ଆମର୍ ବି ଗାଡ଼ି ଅଛେ ଇନେ ରଖା ହେଇଛେ, ଯେନ୍ଟା କି ଆଗଲି ଦିନ ଘର୍ ଦେଖା ହେଲା ନା, ବେଲେ କୁନୁଆ ଗୁରା ସମସ୍ତେ ଥୋଡ଼ି ଭାଗବେ କେଁ, ହେ କିନି? ତ ସେମାନେ ଅଧା ରହିଯାଇଥିଲେ ଘରର୍ ଗୁରା, ବାକି ଗୁରା ଗାଁ ଘରର୍ ଯାଇଥିଲେ ସେମାନେ। ଆଉ ଦେଖ ଏନେ କାଣା କାଣା କଥା ଲାଗୁଛନ୍, ତ କାଣା କାଣା ଆନି କହୁଛନ୍ ବଜାର କରବାର୍ ଲାଗି। ତ ଆମ ନନୀର୍ ବାପା, ହେଟା ଗୁଟେ ଭଞ୍ଜାଟିଏ, ହେଟା ନାନୀ, ଆଉ ଏଇଟା ଗୁଟେ ଭଞ୍ଜା, ଏଇଟା କଥା ଲାଗୁଛନ୍। ତ ପିହୁ ନନୀକେ କହୁଛନ୍ କି ତତେ ଝୁଲାତି ଭରି ଦେମୁ ବୋଲୁଛନ୍, ବେଲେ ସେ ମୁହୁଁକେ ଫୁଲେଇଛେ। ତ ଇ ସାଇଡ୍ ନେ ଏତ୍କି ଫେର୍ ଭାଞ୍ଜି ଇନେ ପାଏନ୍ ଭରୁଥିଲେ ଡେକ୍ଚି ଥି, କାଏଁଯେ କି କୁନୁହା ମାନେ ଆସ୍ଲେ ପୁରା ବହୁତ୍ ପାଏନ୍ ଲାଗ୍ବା ନା, ତ ଏତେ ଖନେ ତ ପାଏନ୍ ଚଲେଇକିନା ଭରି ନି ହୁଏ, ସେଥିର୍ ଲାଗି ବୋଲିକିନା ଆଘନୁ ପାଏନ୍କେ ଭରି ଦେଇଥିଲେ। ତ ଇଟା ବାଏର୍ ଦି କାଏଁ କାଣା ଚାଷ୍ କରିଛନ୍, ଆଲୁ, ଟମାଟର୍, ପିଆଜ୍, ମିର୍ଚା। ତ ତାକର୍ ମୁନଗା ଗଛେ ବି ବହୁତ୍ ବଢ଼ିଆ ବଡ଼େ ବଡ଼େ ବଢ଼ିଆ ବଢ଼ିଆ ଖଡ଼ା ପୁରା ଫଲିଥିଲା, ମୁନଗା ଖଡ଼ା। ତ ଦେଖୁନ୍ ଇନେ ଛେଲ୍କେ ରୁଆବାର୍ ଲାଗି ପାଏନ୍ ତପେଇଥିଲେ ବଡ଼୍ ଡେଗ୍ ଥି। ଆଉ ସିଆଡ଼େ ଏକା ସେଟା ଛେଲ୍କେ ରୁଅଛନ୍। ଏଇନେ ପିହୁ ନନୀ ଆଉ ତାର୍ ମା ହାତ୍କେ କାଣା ଧୁଉଥିଲେ। ଆଉ ଇନେକା ଛେଲ୍‌କେ ରୁଅଛନ୍। ତାଙ୍କର୍ ସମାଜର ଲୋକ୍ କି କେନ୍ତା କି ରୁଆବାର୍ ଲାଗି ଡାକିଥିଲେ ଯେ, ତ ନି ଜାନି ହେଟା ମୁଇଁ। ତ ଦେଖ, ଏଟା ସଭେ ଠିଆ ହେଇଛନ୍ ଆଉ ଦେଖୁଛନ୍ କେନ୍ତା କାଣା ଛେଲ୍ ବନାବେ ଯେ। ତ ହେନେ ସାଇଡ୍ ନେ ହେଟା ଛେଲ୍‌କେ କାଟବେ ଯେ ନା, ସେ ପଟି ମାନେ ତିରପାଲ୍ ସେଟାକେ ଦୋଷଉଥିଲେ, ତାର୍ ଉପରେ ଛେଲ୍‌କେ କାଟବେ। ଏଟା ଦେଖ, ତିନିଟା ଛେଲ୍ ଆନିଥିଲେ, ତ ଏଟା ପହେଲା ଗୁଟେ ଛେଲ୍ ଏଟା ରୁଏଁ ସାରଲେନ ବୋଧେ ଲାଗୁଛେ। ଆଉ ସେ ଛେଲ୍‌କେ ଏଖେନ୍ ଏଟା କାଟବେ। ତ ଠିଆ ହେଇକିନି ଆମେ ବି ଟିକେ ଦେଖଲୁଁ କେନ୍ତା କାଣା କରବେ। ତେରୁ ହେତ୍‌କେ ଫିର୍ ହେତ୍‌କେ ଆଉ ନନୀକେ ତାରା ପାଖେ ଦେଲି କି ଧର ନନୀକେ ଟିକେ ବଏଲି, ଆଉ ମୁଇଁ ଫିର୍ ଗାଧେଇ ଯିବି ବଏଲି ତାହାକୁ। କାଏଁଯେ ପଛେ କୁନୁଆ ଘର ଆସିଗଲା ପରେ ତ ଗାଧି ଗୁଧା ନି ହୁଏ ନା, ତାଙ୍କର ଆସବାର୍ ପୂର୍ବରୁ ହିଁ ତ ଗାଧି ବୁଡ଼ିକି ରେଡ଼ିରେ ଥିବ। ତ ଦେଖୁନ୍, ଇଟା ଛେଲ୍‌କେ ଏଖେନ୍ କାଟୁଛନ୍। ତ ଆମ ନନୀର ବାପା କହିଲେ କି ନନୀକେ ଧର, ମୁଇଁ କାଟି ଲାଗବି ବୋଲିକିନା କହିଲେ। ବେଲେ ସେଥି ଯାଇଥିଲେ ହେଟା। ତ ସେମାନେ କହିଲେ କି ନି ହୋ, ଆମେ କାଟି ପକାମୁ ବୋଇଲେ, ବେଲେ ଟିକେ ଠିଆ ହେଇକିନା ତାପନେ ବି ଦେଖିଲେ। ଆଉ ତ ଦେଖୁନ୍, ବାରିକା ବି ବଢ଼ିଆ ପୁରା ଆଲୁ ଚାଷ୍ ବି କରିଦେଇଛନ୍। ଘରର୍ ବାରି ଥିଲେ ଏନ୍ତା ନ ଚାଷ୍ କରି ହେସି, ଘରେ ନ ପାଏନ୍ ସୁବିଧା ତ ସବୁ। ତ ଏଇଟା ପିନ୍ଧେନ୍, ତାରପରେ ଆଉ କିଛି ଭିଡ଼ିଓ ନି କରି, ପିନ୍ଧେନ୍ କରବାର୍ ଲାଗି ଫେର୍ ପଲେଇ ଆସିଲେ ନ ଟୁକେଲ୍ ଘରକେ, ପିଲା ଘରର୍ ଲୋକ୍ ସଭେ। ତ ଇ ସାଇଡ୍ ନେ ଯେତେ ଅଛନ୍, ଏଇଟା ଗୁରା ସବୁ ପିଲା ଘରନୁ ଆସିଛନ୍। ଆଉ ହେଟା ଗୋଡ଼୍ ଧୁଆ କରୁଛନ୍ ଯେନ୍ ଯେ ହେଟା ଭାଞ୍ଜି ଅନ୍, ମାନେ ଯେନ୍ ଭାଞ୍ଜିକେ ପିନ୍ଧେନ୍ କରି ଆସିଛନ୍, ସେ ଭାଞ୍ଜିର ତାଙ୍କର୍ ବହୁ ଅନ୍। ଆଉ ହେଟା ପହେଲା କିନା ଭାଞ୍ଜିର ତାକର୍ କାକି ଶାଶ୍ ଆଉ ତାକର୍ ଜେଠେନ୍‌କେ ସେଟା ଗୋଡ଼୍ ଧୁଆ କରୁଛନ୍। ଏଇ ସାଇଡ୍ ନେ ଯେନ୍ ଧରିଛନ୍ ଥାଲି, ସେଟା ତାଙ୍କର୍ ସମାଜର ବୋଧେ ଲାଗୁଛେ, ଇ ଭାଞ୍ଜି ଘରର୍। ମୁଇଁ ତ ଭଲସେ ନି ଚିହ୍ନି ସବକେ। ପହେଲା ପହେଲା ଏଥର ଯାଇଛେଁ, ଆଉ କେନ ସବକେ ଚିହ୍ନବ ନାଇଁ କେଁ? ତ ଇଟା ଏଥର ଗଲି ବେଲେ ସମସ୍ତଙ୍କୁ ଆମର୍ ନନୀର ବାପା ଚିହ୍ନି ଦେଲେ, ଇମନ୍‌କେ ଏନ୍ତା କହେମା, ନାନୀ କାହେକେ, ନନା କାହେକେ, କାଣା କାଣା କହେମୁ ଯେ ସେମାନେ ଚିହ୍ନି ଦେଲେ। ତ ହେନ୍ତା ନ ସବକୁ ଜାନଲି। ଆଉ ତ ଇନେ ସମସ୍ତେ ବସିକିନା ଦେଖୁଛନ୍, ଗୋଡ଼୍ ଧୁଆ ହଉଛେ ଯେ, ମାନେ ୱେଲକମ୍ କରୁଛନ୍ ଯେ। ଆଉ ତ ଦେଖ, ସମସ୍ତଙ୍କୁ ଏଖେନ୍ ଇନେ ଗୋଡ଼୍ ଧୁଆ କରିଦେବେ। ତ କାହିଁ ଗୁଟେ ଯାଇଥିବ ହେଲେ ଅବଗା ଥକା ଲାଗ୍ସି ହେଁ। ମତେ ତ ଅବଗା ଥକା ଲାଗୁଥିଲା। ଆମେ ଗାଡ଼ି ମଟର ଥି ବସବି ହେଲେ ମତେ କେନ୍ତା ବାନ୍ତି ଲାଗ୍ସି, ମୁଡ଼୍ ଦୁଖାସି। ତ ମତେ ଭଲ୍ ବି ନି ଲାଗୁଥାଇ। ଆଗଲି ଦିନକା ଘର୍ ଦେଖି ଯାଇଥିନୁ, ଯେନ୍ଟାକି ଜୁଏଁ ବରନ୍ କରି। ତ ଆମର୍ ନନୀକେ ଦେଖ, ଇନେ ଖେଲୁଛେ ସେ ତ ମନ୍‌କେ ମନ୍। ଚକୋଲେଟ୍ ଗୁଟେ ଧରିଛେ ଆରୁ ତାର୍ ଦାଦା ଚକୋଲେଟ୍ ଦେଲେ ବେଲେ ସେଟା ଖେଲୁଛେ। ଆଉ ସେ ଟୋଟାଲି ଦେହେଁଥି ବି ନି ରହୁଥି। କାଏଁଯେ କି ନୂଆ ନୂଆ ଲୋକ୍ ଗୁରାକେ ଦେଖିଲେ ସିନା ମାନେ ଅଚିହ୍ନାର୍ କରୁଥିଲା, ଆଉ କାହାରି ନା ପାପୁ ବି ନି ହେଉଥି, ଆଉ କେତାକେ ଟିକେ ଲାଗିଦେଲେ ନା କାନ୍ଦୁଥିଲା ଖାଲି। ବେଲେ ତ ତାକେ ହେନେ ଛାଡ଼ି ଦେଇଥିଲି, ସେ ଖେଲୁଥିଲା, ମୁଇଁ ବସିଥିଲା। ମତେ ବି ଭଲ୍ ବି ନି ଲାଗୁଥି, ମୁଡ଼୍ ଦୁଖୁଥିଲା ମତେ। ବେଲେ କେନ୍ତା କରବ ସେ ନାଇଁ କେଁ? ତ ଏଇଟା ଗୋଡ଼୍ ଧୁଆ ହଉଥିଲା, ଟିକେ ଭିଡ଼ିଓ ଟିକେ କରସି ବୋଲିକିନା କହିଲି, ଆଉ ଫିର୍ ଭିଡ଼ିଓ ଟିକେ କଲି। ତ ଦେଖ, ଗୋଡ଼୍ ଧୁଆ କରୁଛନ୍। ଆଉ ଆମର୍ ତ କିସାନ୍ ମାନେ ତ ଏନ୍ତା ଗୋଡ଼୍ ଧୁଆ କରିକିନା ହିଁ ଢୁକାସନ୍। ଅଲଗା କାଷ୍ଟର କେନ୍ତା କରସନ୍ ଜାନିନି, ବାକି ଆମର୍ କିସାନ୍ ଜାତି ଗୁରା ଏନ୍ତା ଯେତେଖନେ ସେ ଘର୍ ଦେଖି ଗଲେ ବି ଏନ୍ତା ମାନେ ଗୋଡ଼୍ ଧୁଇସନ୍, ଚନ୍ଦନ୍ ଟିକା ମଖାସନ୍ ଆଉ ୱେଲକମ୍ କରସନ୍ ଆଉ ଘରକେ ଢୁକାସନ୍। ଆଉ ପିନ୍ଧେନ୍ କରି ଆସିଲେ ବି ଏନ୍ତା ଗୋଡ଼୍ ଧୁଆ କରସନ୍ ଆଉ ୱେଲକମ୍ କରସନ୍, ଚନ୍ଦନ୍ ଟିକା ଲଗେଇକିନା ଘରକେ ୱେଲକମ୍ କରିକିନା ଢୁକାସନ୍। ତ ଦେଖ, ଏଇଟା ଛୁଆରାକେ ସମସ୍ତଙ୍କୁ ଏଇଟା ଧୁଇ ଧୁଆ ଦେଲେନ ଏଖେନ୍, ମାନେ ଭାଞ୍ଜିର ନନ୍ଦ ଲାଗବେ, ଏଇଟା ଛୋଟ୍ ଛୋଟ୍ ଗୁରା ଯେନ୍ ଆସିଛନ୍ ଯେ। ଆଉ ସେ ସାଇଡ୍ ନେ ବି ଅଛନ୍ ଲୋକ୍ ଗୁରା, ବହୁତଟେ ଲୋକ୍ ଆସିଥିଲେ, ତିନ୍ ଗାଡ଼ି, ଚାରଟା କି ପାଞ୍ଚଟା ଗାଡ଼ିରେ ଆସିଥିଲେ ତାଙ୍କର୍ ଆଡ଼ୁ। ତ ଏଇନେ ପିହୁ ନନୀ ଚପଲ ଧରିଛେ, ମା ମା କହୁଥିଲା, ତାର୍ ମାକେ କାଁ ଖୋଜୁଥାଏ, ତାର୍ ମା ଗୋଡ଼୍ ଧୋଉଥିଲେ ବେଲେ। ଆଉ ଆମର୍ ନନୀ ଏନେ ଖମାକେ ଧରିକିନା ନାଚୁଛେ। ତାର୍ ମନେ ମନେ କାଏଁ କାଏଁ ଗାନା ଗାଉଛେ ଆଉ ପୁରା ମନ୍‌କେ ମନ୍ ଏକ୍ଲା ଏକ୍ଲା ଖେଲୁଛେ। ତାକେ ଛିଇଁ ଦେଲେ ସେ କାନ୍ଦବା ନା ବେ, ତାକେ କିଏ ଛିଇଁବା? ଖେଲୁଥା କହେଲୁ ଆଉ ଖେଲୁଥିଲା ସେ। ଆଉ ବସିଥିଲୁ ଆମେ ଏଇନା ସମସ୍ତେ, ଆହୁରି ବହୁତଟେ ବି ବସିଥିଲେ। ଆଉ ସମାଜର ତ ନି ଆସିଥିନ, ତାଙ୍କର୍ ଗୁଟେ ଗୁଟେ ହେଟା ଆସୁଥିଲେ, ଯେନ୍ତା କୁନୁଆ ଘର ଆସିଲେ ବେଲେ ଗୁଟେ ଗୁଟେ ଆସୁଥିଲେ। ତ ଏଇଟା ଗୋଡ଼୍ ଧୁଆ ସବୁରେ ସରିଗଲା, ଆରୁ ଏଇଟା ଏଖେନ୍ ଘର୍ ଦୁଆର ଢୁକଉଛନ୍। ଏଇଟା ଯେନ୍ ଜୁହାର କରୁଥିଲେ ଯେ ହେଟା ତାଙ୍କର୍ ଡେଢ଼ ଶାଶ୍ ଲାଗେ ଭାଞ୍ଜିର। ଆଉ ଏଇଟା ଯେନ୍ ଆଗେ ଆସୁଛନ୍ ଯେ ଏଇଟା ଭାଞ୍ଜିର ତାଙ୍କର୍ କାକି ଶାଶ୍। ତାଙ୍କର୍ ପଛେ ବି ଯେନ୍ ଅଛନ୍ ହେଟା ବି ତାଙ୍କର୍ କାକି ଶାଶ୍ ଲାଗବେ। ଇଟା ସମସ୍ତେ ଏଖେନ୍ ଭିତର୍ ଦି ଯାଉଛନ୍, ନାସ୍ତା ପତର୍ ଏଖେନ୍ କରି ହେବା। ତ ଦେଖ, ଆମର୍ ନନୀ ଆଉ ତାର୍ ବାପା ବି ଆସୁଛନ୍ ଏତି। କାନ୍ଦୁଥିଲା ସିଏ, ମାଏଟ୍ ଖାଇ ଦଉଥିଲା ନା, ଏବେ ଟିକେ କାହିଁ ଖାଇଛୁ କହୁଥିଲେ ବେଲେ ସେ ଡରିଗଲା, ଧମକି ଦେଲେ ବେଲେ କାନ୍ଦୁଥିଲା ବେଲେ ତାର୍ ବାପା ଏଟା ଧରିକିନା ବୁଲଉଥିଲେ। ତ ଏନେକା ସମସ୍ତେ ଗୁଟେ ଗୁଟେ କିନା ଢୁକୁଛନ୍ ଏଖେନ୍ ସେ ରୁମ୍ ତି। ରୁମ୍ ଆଡ଼େ ଚେୟାର ଗୁରା ମଡ଼ାଲା ହେଇଛେ, ସେତିକା ବସବେ ଆରୁ ନାସ୍ତା ନୁସ୍ତି କରବେ। ଇଟା ଗୁଟେ ଭଞ୍ଜା ଅନ୍, ମାନେ ଯେନ୍ ଭାଞ୍ଜିର ହଜବେଣ୍ଡ ହେବେ, ସେମାନଙ୍କର ଦାଦା ଅନ୍ ହେଟା। ଇମାନେ ଆଉ ଆମେ ସସୁତର କରିଛୁଁ, ସୁସୁତା ବେଲେ ଆମେ କହନ। ଆମର୍ ଟୁକେଲ୍ ଆଡ଼ୁ ଆମେ ବେଲେ ପିଲା ଘର୍ ଆଡ଼ୁ ତାପନେ ଅନ୍। ଇଟା। ଆଉ ହେଟା ଗୁଟେ ତାଙ୍କର୍ ଭେନେ ଲାଗିବେ ଲେଖା ଲାଗୁଛେ, ମୁଇଁ ବି ତ ଭଲସେ ନି ଜାନିନ। ତ ଏଇଟା ସାଇଡ୍ ନେ ଇ ରୁମ୍ ନେ ନାସ୍ତା ବଢ଼ା ହଉଥିଲା, ଯେନ୍ କୁନୁଆ ଘରେ ଆସିଲେ ସମସ୍ତଙ୍କୁ ଦେବାର୍ ଲାଗି। ନନୀ ମାନେ ଆସିଲେ ତାଙ୍କର୍ ଗାଁର। ଇ ନନୀ ମାନେ ଆସିଲେ ବେଲେ ମାଲା ମୁଲି ଫେର୍ ଗଥି ଗୁଥା ଦେଲେ, ଟିକେ ବୁତା ଉସ୍ତାର୍ ହେଲା। ଆଉ ଏନ୍ତା କାଣା କାଣା କରୁଥିବେ ହେଲେ ଦେଖବ, ଗୁରଦୁର୍ ଲୋକ୍ ହେଲେ ଯାଇକିରି ଚଲେ, ନି ହେଲେ ଜଣେ ଦୁଇ ଜଣ ଥି ତ ନାଇଁ ହୁଏ। ଇଟା ନାସ୍ତା ନୁସ୍ତି ଖାଇଲେ ଆଉ ପିନ୍ଧେନ୍ ବସାବାର୍ ଲାଗି ସବୁ ତାକର୍ ଯେନ୍ ସାମାନ୍ ଗୁରା ଆନିଥିଲେ ତାଙ୍କର୍ ଆଡ଼ୁ, ପିଲା ଘର୍ ଆଡ଼ୁ, ସେ ସବୁକେ ଦୁଆର୍କେ ବାହାର୍ କଲେ ଇଟା। ଆଉ ଇଟା ଭାଞ୍ଜିର ଡେଢ଼ସା ସେଟା ଦେଖୁଛନ୍, କାଣା କାଣା ଅଛି ନି ଅଛି ବୋଲିକିନା ଚେକ୍ କରୁଛନ୍। ଯଦି କିଛି ନି ଥିବା ହେଲେ କାଏଁଯେ କି ମାଙ୍ଗି ହେବା ବୋଲିକିନା ଦେଖୁଥିଲେ ସେଟା। ଆଉ ଇଟା ଏଖେନ୍ ପୂଜା କରୁଛନ୍। ପିନ୍ଧେନ୍ ବସାବାର୍ ଆଘନୁ ତ ପୂଜା କରସନ୍ ଆମର୍ ମଙ୍କରଟା। ଆଉ ନଡ଼ିଆ ଫୁଟାସନ୍। ତ ଇଟା ଆମର୍ ଆଡ଼ୁ ତାଙ୍କର୍ ଆଡ଼ୁ ମାନେ ଦୁହି ଆଡ଼ର୍ ବସିଛନ୍ ସେନେ। ଆଉ ହେଟା ପୂଜା ପୂଜି କରୁଛନ୍। ପିଲାର ନାଁ ଥି ଆଉ ଟୁକେଲର ନାଁ ଥି। ଯେନ୍ତା କି ହରିବୋଲ୍ ଦେବେ, ଯେତେଖନେ ଚୁଡ଼ି ପିନ୍ଧାବେ ନା ପିଲାର ନାଁ ଥି ଭାଞ୍ଜିକେ ବେଲେ ସେତେଖନେ ଏକା ହରିବୋଲ୍ ଦେଇକିନା ନଡ଼ିଆ ଫୁଟାସନ୍। ଆଉ ତ ଦେଖୁନ୍, ଇଟା ଭାଞ୍ଜିକେ ଏଖେନ୍ ବାହାର୍ କରୁଛନ୍ ତାଙ୍କର୍ ଜେଠେନ୍। ତ ମୁଇଁ ଚେହେରାକେ ଟିକେ ନାଇଁ ଆନି, କାଏଁଯେ କି ଆଘନୁ ନି ଦେଖେଁ ବୋଇଲି ଆରୁ ନି ଆନି। ପିନ୍ଧେନ୍ ବସାବେ ବେଲେ ତ ଦେଖବ ନାଇଁ କେଁ, ସେଥିର୍ଲାଗି ବୋଲି ଟିକେ ହାଫ୍ ନୁ କରିଛେଁ ଭିଡିଓଟା। ତ ଦେଖ, ଇନେ ଭାଞ୍ଜିକେ ଦୁଆର୍କେ ବାହାର୍ କଲେ, ବସିଛନ୍ ଏଖେନ୍। ଆରୁ ଯାହା ଜାଣା ବି ଆନିଛନ୍ ଏଖେନ୍ ମଖାମୁଖି କରବେ, ଅଲତା, ଚୁଡ଼ି, ପାଉଡର, ଟିକଲି, ନେଲ୍ ପଲିସ୍, ଚୁକା, ଯେନ୍ ଯେନ୍ ମାନେ ଗୋଟେ ରବଡ଼, କ୍ଲିପ୍, ଯେନ୍ ଯେନ୍ ସବୁ ମାରସୁଁ, ସବୁ ତ ହେଟା ଗୋଟେ ଟୁକେଲର ମାନେ ସାଜ ସିଙ୍ଗାର ଯେନ୍ଟା ଏ, ସେ ସବୁ ତ ଆନିଛନ୍। ଆଉ ଏଖେନ୍ ସେ ବରପିଲାର୍ ମାନେ ଭଞ୍ଜା ଜୁଏଁ ବାବୁ, ଆମର୍ ଜୁଏଁ ବାବୁର୍ ନାଁ ଥି ଏଖେନ୍ ତାଙ୍କେ ମାନେ ଭାଞ୍ଜିକେ ସବୁ ଏଖେନ୍ ପିନ୍ଧାବେ, ମଖାବେ। ତ ଇଟା ପନାସି ଇଏ କରୁଛନ୍। ଆମର୍ ମଙ୍କର୍ ଥି ପିନ୍ଧେନ୍ କରଲେ ମୁଡ଼େ ତେଲ୍ ଦେସନ୍, ପନିଆ ସାଙ୍ଗେ ପନାସିକେ କୁରସନ୍, ଆଉ ପନାସିକେ ଖୁପାନେ ବାନ୍ଧସନ୍। କାଏଁଯେ ସେଟା କରସନ୍ ଜାନିନି, ବାକି ଏନ୍ତା କରସନ୍। ଆଉ ଅଲଗା କାଷ୍ଟରେ କରସନ୍ କି ନି ଜାନିନି, କରସନ୍ କି ନି କରସନ୍, ସାଙ୍ଗମାନେ ଦେଖବ ହେଲେ କମେଣ୍ଟରେ କହେବ କି ଆମର୍ ଥି ବି କରସନ୍ ବୋଲିକିନା। ତ ଦେଖୁନ୍, ଇଟା ପନାସି ଖୁପାରେ ବାନ୍ଧିଦେଲେ। ଆଉ କାଁ କାଣା ଇଟା ଏଖେନ୍ ଲଗାଲୁଗି କରବେ, ବାହାର୍ କରବେ ଆଉ। ରୁମାଲଟେ ଅଛେ ତ। ଇନେ ଏଖେନ୍ ଭାଞ୍ଜିକେ ଚୁଡ଼ି ପିନ୍ଧୁଛନ୍, ଭଞ୍ଜାର ନାଥି। ତ ଇନେ ଏଖେନ୍ ନଡ଼ିଆ ଫୁଟା ବି କରିଦେବେ। କାନର୍ଟା ବି ଆନିଥିଲେ, ବାକି କାନର୍ଟା କାଁ ହେଲା କି ଭାଞ୍ଜିର କାନ୍ଟା ନା ସେ ଫୁଙ୍ଗଲ୍ ଗୁଡ଼ା ଛୋଟ୍ ଛୋଟ୍ଟେ ବେଲେ ସୁନାର ନରା ଗୁଡ଼ା ଟିକେ ମୋଟା ମୋଟା ଥିସି ନା, ତ ନି ଲାଗଲା। ଆର୍ ନାକର୍ଟା ବି ଆନିଥିଲେ, ସେ ନାକେ ବି ତାଙ୍କର୍ ସେ ଫୁଙ୍ଗଲ୍ ଅଛେ, ସେଟା ବି ଛୋଟ୍ଟେ ନ, ସେ ନାକର୍ଟା ବି ନି ଢୁକଲା, ତ ନି ପିନ୍ଧାଲେ। କାଏଁ ଜବରଦସ୍ତି ଲଗାବ ନାଇଁ କେଁ? ଢୁକୁଥିଲେ ହେଲେ ବି ବେଲେ ପୁରା ତାଙ୍କୁ ଖୁବ୍ ମାନେ ଦୁଖାଲା, ସେଥିର୍ଲାଗି ବୋଲି ସେ ନି ଲଗଉଥାଉ ବୋଇଲେ ଆଉ ନି ଲଗାଲେ। ତ ଇନେ ଭାଞ୍ଜି ଆଉ ବସିଥିଲୁ ଆମେ ଦୁଇଟା, ତ ଭିଡ଼ିଓ ଟିକେ ଫେର୍ କରିଦେଲି। ଭାଞ୍ଜି ଦେଖ ଗୋ ବୋଲିକିନା କହିଲି ତାହାଙ୍କୁ। ଏ ଭାଞ୍ଜିଟା ନା ଯେନ୍ ପିନ୍ଧେନ୍ କରୁଛନ୍ ଭାଞ୍ଜିର ତାଙ୍କର୍ ସାଙ୍ଗ୍, ସେମାନକେ କହିଥିଲେ କି ଆସ୍ବୁ ମୋ ପିନ୍ଧେନ୍ରେ ବୋଲିକିନା ଡାକିଥିଲେ ବେଲେ ସେମାନେ ଆସିଥିଲେ। ତ ଦେଖୁନ୍, ଇଟା ପିନ୍ଧେନ୍ ସାରିଦେଲେ, ମଖାମୁଖି ପିନ୍ଧା ପୁନ୍ଧି ଯେନ୍ଟା ବି କରବାର୍ ଥିଲା ସବୁ ସାରିଦେଲେ। ତ ଏଖେନ୍ ଭାଞ୍ଜିକେ ଭିତର୍ ଦି ନଉଛନ୍। ଏଖେନ୍ ଇଟା ତାଙ୍କର୍ ଜେଠେନ୍ ଧରିକିନା ନଉଛନ୍। ଆରୁ ଇନେ ଭାଞ୍ଜି ଭିତରେ ମାଲା ଗୁଥୁଥିଲେ। ଏଖେନ୍ ପଲାବାର୍ ଆଘନୁ ଆମର୍ କିସାନ୍ ଜାତି ଥି କାଁ ହେସି କି, ସେ କୁରକୁରେ ନହେଲେ ଚକୋଲେଟ୍, ସଫଲ୍ ଏନ୍ତା ଦେଇକିନା କିନି, ଫୁଲ୍ ମାଲା ଥି ଗୁଥିକିନା ପିନ୍ଧାସୁଁ ଆଉ ଲମାସୁଁ। ଆଉ ଅଲତା, ନେଲ୍ ପଲିସ୍, ଚିକଚିକି ଯେନ୍ଟା ବି ମାନେ ଆନିଥିମୁ ଆମର୍ ସେ ସବୁକେ ନା, ଯେନ୍ ପିନ୍ଧେନ୍ କରି ଆଇଥିବେ, ସେଗୁଡ଼ାକେ ସଜାସୁଁ, ସେ ସବୁକେ ଆଉ ଲମାଯିସି। ତ ଘର୍ ଦେଖାନେ ବି ହେନ୍ତା କରସନ୍ ଆଉ ପିନ୍ଧେନ୍ ନେ ବି ହେନ୍ତା କରସନ୍। ତ ଦେଖୁନ୍, ଇନେ ନନି ଏଖେନ୍ ପାଉଡର୍ ମଖେଇ ଦଉଛନ୍ ଇ ନନି ଛୁଆକେ। ଏନ୍ତା ସଜାସୁଁ ଆଉ ପଠାସୁଁ। ସେଟା ବି ମାନେ ହସ୍ବ ଯେନ୍ତା କରସନ୍ ଯେ, ମାନେ ମଜା ମସ୍ତି ଏଇଟା ଟିକେ ଟିକେ। ସାଙ୍ଗ ଥିବେ ହେଲେ ସାଙ୍ଗ ଗୁରାକେ ସମଧି ସମଧେନ୍ ଟିକେ ହସି ମଜାକ୍ ହେସନ୍। ଏଇଟା ଗୁଟେ ଆମର୍ ଗୁଟେ ରୀତି ଏ। ମଖାମୁଖିଟା, ଅଲତା ମଖାବେ, ନେଲ୍ ପଲିସ୍ ମଖାବେ, ପାଉଡର୍ ମଖାବେ, ଚିକଚିକି ମଖାବେ। ତ ସେ ମାଲା ସାଙ୍ଗେ ଆଲୁ, ବାଇଗନ୍, ହେନ୍ତା ମାନେ ଯେ ଖିଆଲି ଏ ସେମନକେ ହେନ୍ତା ଗୁରାକେ ବି ହସି ମଜା କରିକିନା ବି ଦେସନ୍। ଆଉ ଏଥି କେହି କାହାକେ ଖରାପ୍ ବି ନି ଭାବ, ଖରାପ୍ କାଏଁ ଭାବ ନାଇଁ କେଁ। ତ ଇନେ ଭାଞ୍ଜି ମଖଉଛନ୍ ଏଖେନ୍, ଯେନ୍ଟା କି ପିନ୍ଧେନ୍ କରିଥେ ଯେନ୍ ଭାଞ୍ଜି, ତାଙ୍କର୍ ସାନ୍ଟା, ତାଙ୍କର୍ ତଲର୍ ଅନ୍ତିଟା। ଇ ଭାଞ୍ଜି ମଖଉଛନ୍ ସମସ୍ତଙ୍କୁ ଏଖେନ୍ ଅଲତା ଇନେ। ତ ସମସ୍ତେ ବସିଛନ୍, ଏଇଟା ଦେଖ, ସମସ୍ତେ ଟିକେ ଟିକେ କଥାବାର୍ତ୍ତା ଲାଗୁଛନ୍। ହସା ଗିଜଡ଼ା ଫେର୍ ହଉଛୁଁ ଘାଏ, ହସି ମଜା କେତେ କାଣା ଦିନେଟା। ଆଉ ତ ଏଇନା ସାଇଡ୍ ନେ ଫେର୍ ଜାତି ସମାଜର କଥା ଲାଗୁଛନ୍, କେନ୍ତା କାଣା କର୍ମା ବିହା ବୋଲିକିନା ଲଗନ୍ ପତରର ସେନେ କଥା ଲାଗୁଥିଲେ। ଆଉ ଏଇଟା ସାଇଡ୍ ନେ ମାଇଝି ମଙ୍ଗକେ ସମସ୍ତେ ଏଟା ସଜାସଜି କରୁଛନ୍, ଅଲତା ଲଗଉଛନ୍, ଆଉ ଚିକଚିକି ବି ଲଗଉଥିଲୁ, ଆଉ ଫୁଲ୍ ଗଜରା ଫଜରା ହେନ୍ତା ଜାଣା ବି ଆନିଥିବ ସଜେଇକିନା ପଠାସୁଁ। ଆଉ ଏନେକା ବିହା ଲଗନ୍ କେନ୍ତା କାଣା କର୍ମା ବୋଲି କଥା ଲାଗୁଛନ୍। ତ ହମର୍ ଭିଡ଼ିଓରେ ଯଦି ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ମୋର୍ ତ ପହେଲା ଭିଡ଼ିଓ ଏ, ମୁଇଁ ତ ଭଏସ୍ ଓଭର୍ ଦେଲା ବେଲେ ଟିକେ ହଟକୁଛେଁ, ତ ଇ ସବୁକେ ଇଗ୍ନୋର କରବେ ଆଉ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରବେ ଆଉ ଟିକେ ସପୋର୍ଟ କରବେ। କେଭେ ବି ମାନେ ଭିଡ଼ିଓ ମୁଇଁ ହେନ୍ତା ନି କରି, ତ ପହେଲା କିନା ଏଇଟା ଟିକେ କରି ଦେଖିଛେଁ। ତ କିଛି ଯଦି ମିଷ୍ଟେକ୍ ହେଇଥିବା ହେଲେ ମାନେ ଖରାପ୍ ନି ଭାବବେ, ଏ ସବୁ କଥାକେ ଇଗ୍ନୋର କରବେ ଆଉ ଭିଡ଼ିଓକେ ଭଲ୍ କିନା ଦେଖିବେ ଲାଷ୍ଟ ତକ୍। ତ ଏତ୍କିନେ ମୁଇଁ ରହେଲି, ବାଏ ବାଏ।